तेरी दादागिरी निकाल दूंगा मैं। ତୁମେ ତ ବହୁତ ଚଢୁଛ। ଆରେ ବାବା! ବାବା! ଜୁହାର, ଜୟ ମା ସମଲେଇ। ଆଉ ଗୁଟେ ନୂଆ ଭିଡିଓକେ ଆପଣଙ୍କୁ ସବକୁ ସ୍ୱାଗତ। ତ ଭାଇ, ଆଜିର ଭିଡିଓ କିଛି ଏନ୍ତା ପ୍ରକାରେ, ଯେନ୍ଟା କି କିଛି ଯୁଡ଼େ କୀର୍ତ୍ତନ ବାଲିର ଉପରେ, କୀର୍ତ୍ତନ ବାଲା ନି, କୀର୍ତ୍ତନ ବାଲା ତ ପିଲାମାନେ, କୀର୍ତ୍ତନ ବାଲିର ଉପରେ, ଯେନ୍ଟା କି ବୈଠକି କରିଛନ୍, କି ଗୁଟେ ଚଟିଆ ମାର୍ ଲାଗଲା, ଚଟିଆ ଭାଇ। क्या बोला तूने? କୁକୁରାକେ କୁକୁର ମାର୍ ଲାଗଲା, ମାନେ ମାର୍ ଲାଗୁଛନ୍ ଆଉ ଗାଲି ଲାଗୁଛନ୍। ତ ଚାଲ, ତାକର ଭିଡିଓ ଦେଖମା। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ ଏଣ୍ଡ ସବସ୍କ୍ରାଇବ୍ କରବା ନି ଭୁଲବ। ତ ଚାଲ, ଭିଡିଓକେ ଷ୍ଟାର୍ଟ କରମା। तो आओ यार, शुरू करते हैं बिना किसी बकचोदी। ତୁମେ ଶୋଇ ଗଡ଼ି ପଡୁଛ। ଆମେ ବି ନା। ପହଲା ଜଣେକର ଚେହେରା ଦେଖିକରି ତ ଜାନିଥିବ ଇଟା କିଏ ଅନ୍ ଯେ। ଇଟା ଅନ୍ ଇତିଶ୍ରୀ କର। ତାର୍ ସାଙ୍ଗେ ଅଛନ୍ ସୁମି ବାଗ, ଯେନ୍ଟା କି ଚଟିଆ କି କୁକୁରା କି କୁକୁର ଯେନ୍ତା ବୋଲ, ଯେନ୍ତା ହିସାବେ ଗାଲି ଝଗର, ମାରପିଟ ତ ନାଇଁ, ଗାଲି ଝଗର ହଉଛନ୍। ଆଉ ଟିକେ ଅଧେ ଯଦି ବି ସେ ବୁଢ଼ା ଗୁଟେ ଆସି ମନା ନାଇଁ କରୁଥିଲେ, କୁହଲା ଛୋଟ ମାର୍ ବି ହେଇଥିତେ। ହେତେ ଉପରକେ ନାଇଁ ଯାଅ ବୋଲେ, ଆମେ ଉପରକେ ଯିବୁ। ଯେନ୍ଟା କି ଭଗବାନର ନାଁ ଧରି ଯାଉଛନ୍, ନାଁ ଗେଇ ଯାଉଛନ୍, ସେ ଜାଗାନ ଫିର୍ ମାରଧର। हाथ जोड़ के मैं ଭଗବାନକେ ଡାକିଛନ୍ କି ଧରା ମାର୍ ହେଇଯାଇଛନ୍। ଆଉ ଗୁଟେ କଥା, ଇମାନେ କହୁଛନ୍ ଯେ ଚଢ଼ା ଚଢ଼ି, କିଏ କାହାର ଉପରେ ଚଢ଼ବା ତ ଆମେ ବି ନି ଜାନବାର୍ ଭାଇ, କମେଣ୍ଟ ଥି କହେବ। ଏତ୍କି ଚଢ଼ା ଚଢ଼ି ହଉଛନ୍ ଉପରକେ ଯେ ନି କହନ। अबे साले, जो ତଲକେ ଖସମୁ ବି। ଆଜ୍ଞା, ଏଟା କଥା ଧରଲେ ଯେ ସୁମି ଉପରକେ ଚଢ଼ିଛନ୍, ଯେଡ଼େ ଟୁରେ ହେଡ଼କି ଟୁରେ ଛିଡ଼ି ଯିବେ ବୋଲି କହିଛେ। ଏନ୍ତା କୀର୍ତ୍ତନ ଥି ମାନେ ଦୁଇଟା ଭାବି କରି ଥିବେ, ଏନ୍ତା କୀର୍ତ୍ତନ କଲେ ମଝା ମଝି ଘା ଗାଲି ଝଗର ଲାଗଲେ ଭିଡିଓ ମାନେ ବେଶୀ ଭାଇରାଲ ହେସି ବୋଲୁଥିବେ। କୁକୁର ପିଟଲା ମାନେ ପିଟବେ, ଏନ୍ତା ନି ହ। ତମେ ଭଗବାନର ନାଁ ଧରିଛ, ଯେନ୍ଟା କି ପ୍ରେମ ଉଦଣ୍ଡ କୀର୍ତ୍ତନ ବୋଲସନ୍, ଉଦଣ୍ଡ କୀର୍ତ୍ତନ ନାଚି ହଉଛ, ଯେନ୍ଟା କି ପ୍ରେମ ଉଦଣ୍ଡ ବୋଲସନ୍, ସେଥି ଫେର୍ ଯାଇକରି ତମେ ଚଟିଆ କି କୁକୁର ମାରଲା ଲେଖା ମାର୍ ଲଢୁଛ। ଲୋକ୍ ଦେଖଲେ କାଁ କହେବେ ଭାବରେ, ପହଲା କୀର୍ତ୍ତନ କରି ଯାଉଛ, କୀର୍ତ୍ତନ କଲା ଏନ୍ତା କର, ମାର୍ ହେଇ ନି ଯିବାର। ତମେ ଗର୍ରା ମାର୍ ହେଇଯାଇଛ ଭେଲ୍ କି କୁକୁର ମାର୍ ହେଇଯାଇଛ। କୀର୍ତ୍ତନ କରିଛ, କୀର୍ତ୍ତନ କର କଲେ କଲେ, ମାର୍ ନି ହ। ନା ଧରିକରି କହିଛେ, ଯଦି ନା ଧରିକରି ତ ମୋର୍ ଭୁଲ ହେଇଥିଲା। ଆମେ ବି ନା। ଆମେ ପହଲେ ନାଇଁ କହି। ଏକ୍ଚୁଆଲି ଦୁହିଟା ଗାଲି ଲାଗବାର କାରଣ କାଣା ତ ମୁଇଁ ବି ସୋର୍ ନି ପାଇବାର ତେଲ୍, ଭିଡିଓକେ ଲାଷ୍ଟ ଯାକନକୁ ନି ଦେଖବାର ତେଲ୍। ଗାଲି ଲାଗବାର କାରଣ ହେଇଥିବା ଏକ୍ଚୁଆଲି ଗୀତରେ ହେଇଥିବା, ନାହେଲେ ପ୍ରାଇଜ୍ ମରାମରିରେ ହେଇଥିବା। ଏମାନେ ଦୁହିଟା ଫେର୍ ଫେମସ୍ କ୍ୟାରେକ୍ଟର ମାନେ ଦୁହିଟା ଯାଇକରି କୀର୍ତ୍ତନ କରୁଛନ୍, କୀର୍ତ୍ତନର ନାଁକେ ବି ବରବାଦ କରୁଛନ୍। ନିଜକେ ବି ଲାଜ୍ ସରମ୍ ନି ଲାଗବାର୍। ହେତ୍କି ପବ୍ଲିକ୍ ଭିତରେ ଯଦି ବି ଦୁହିଟା ଗାଲି ଝଗଡ଼ ଲାଗବେ ବୋଲେ ଲୋକ୍ କାଣା କହେବେ? କୀର୍ତ୍ତନ କରିଛନ୍ ବୋଲବେ କି ଏମାନେ हम करें तो करें क्या, बोले तो बोले क्या? କୀର୍ତ୍ତନ କରିଛନ୍ ବୋଲବେ କି ଦୁଇଟା ଚଟିଆ କୁକୁରା ମାର୍ ଲଢ଼ଲା ଲେଖା ମାର୍ ଲଢ଼ିଛନ୍ ବୋଲବେ? ଏ ଦୁଇଟାକେ ବି କୀର୍ତ୍ତନ କରିଛନ୍ ଓ ଲାଜ୍ ସରମ୍ ନି ଲାଗବାର୍ ଯେ ମାର୍ ହଉଛନ୍, ସେନ ଫେର୍ ଗାଲି ଝଗଡ଼ ହଉଛନ୍, ଘିଚା ଟନା ହଉଛନ୍, ମୁଇଁ ନା ସେ ମୁଇଁ ଏ। କୀର୍ତ୍ତନ କରିଛ ବି ଭଲ୍ କରି କୀର୍ତ୍ତନ କରବା ଆସ, କୀର୍ତ୍ତନର ନାଁକେ ବରବାଦ ନି କର। କୀର୍ତ୍ତନର ନାଁକେ ତ ଯାହା ବରବାଦ କରିଛନ୍, କରିଛନ୍ ନ, ଯାହା କରୁଛ, କରୁଛ ବି। बाप को भेज। ଆମେ ବି ଭଉଣୀ ଭାଇ, ତୁମେ ବି ଏକଲା ଅଛ ନି ଟୁକେଲ, ଆରେ ବି ଟୁକେଲ ମାନେ ବହୁତ ଟୁକେଲ। रुक, तेरे को बताते। ପଛାଡ଼ର ବସଲା ପବ୍ଲିକକେ ଦେଖ ଭାଇ, ଯେତ୍କି ପଛାଡ଼େ ଲେଡିଜ୍ ମାନେ ବସିଛନ୍, ସବ୍ ମନା କରୁଛନ୍ ଇମନକୁ, ଫେର୍ ଭି ଇମାନେ କେତେ କୀର୍ତ୍ତନ ନାଚିକରି କେତେ ମାର୍ ହେବାର ତାକର ସଉକ ଅଛେ ଯେ କୁଦି ଯାଉଛେ ଫେର୍ ସୁମି ବାଗ ଦେଖ। ଆଉ ଇମାନେ ଫେର୍ କହେସନ୍, ଆମେ ବଡ଼ ବଡ଼ ଥିଲାଟା ଆଉ ଗାହକ ମାନେ। ନିଜର ତ ଇଜ୍ଜତ ନାଇଁନ। ପାଞ୍ଚ ଲୁଖେ ତ ନିଜର ଇଜ୍ଜତ ଗୁଏଁ ହଉଛ ମାର୍ ହେଇକରି। ଆଉ ବଡ଼ ବଡ଼ ଭାଷଣ ମାରସ ଆସିକରି। शाबाश बेटा, बहुत बढ़िया मुन्ना। ତୁମେ ତ ବହୁତ ତମର ମନକର କୀର୍ତ୍ତନ ପ୍ରତି କେତେ ତମର ଦିହେଁ ଇଜ୍ଜତ ଅଛେ ଯେ ଲୋକ୍ ପବ୍ଲିକ ଦେଖିକରି ଜାନଲେ ନ। ତମେ କେତେ କେନ୍ ପାର୍ଟି ସାଙ୍ଗେ ଚଲବାରଟା ନି ଚଲବାରଟା ସେଟା ପଛର କଥା ହେ। ତମକୁ ଲୋକ୍ ଡାକଲେ ନାଚି ଯିବ। ଲୋକ୍ ଏନ୍ତେ ଡାକୁଛନ୍ ଯେ ତମର ମନ ବଢ଼ା ହଉଛେ କେଁ, ତମରଟା ବଡ଼ ବଡ଼ ହଉଛେ କେଁ? क्या बोला तूने? କେଁ? କୀର୍ତ୍ତନ ଟିକେ ଶିଖିଛ, ଭଲ୍ କରି କରୁଛ ବୋଲି ଲୋକ୍ ଡାକୁଛନ୍, ନାହେଲେ କୁକୁର ପିଟଲା ମାନେ ପିଟବେ ଚପଲ ମାରଲେ, ଶୁନି ପାଇବାର୍। କାଣା ଲାଜ୍ ସରମ୍ ନି ଲାଗଲା, ମାର୍ ହଉଛ ଯେ ହେନ କା। ଫିର୍ ପାର୍ଟି କିଏ କେନ୍ ପାର୍ଟି ସାଙ୍ଗେ ଚଲୁଛେ, କିଏ କେନ୍ ପାର୍ଟି ସାଙ୍ଗେ ନି ଚଲବାର୍, ସେଟା ସେନ ଡିସ୍କସନ୍ କରି ମାର୍ ହଉଛ। ହେତ୍କି ଯଦି ମାର୍ ହେବାର୍ ଅଛେ ବୋଲେ କେନ୍ ଘରକେ ପଲେଇ ଯିବ, ତାଲା ଦେଇ ହେବ ଘଣ୍ଟା ଆଡୁଲେ, ଭିତରେ କୁହଲା ଛୁଟ ତ ମାର୍ ହେବ ହେବ। ମଝା ଗାଁ ଖୁଲି କୀର୍ତ୍ତନ କରୁଥିବ, ଏନ୍ତା କୀର୍ତ୍ତନକେ ବଦନାମ କଲା ଏନ୍ତା କଥା ନି କରବ। ଯଦି ବି କୀର୍ତ୍ତନ ନାଚବାର ମନ ନାଇନ, ନି ନାଚବ। ଆମେ ତ ତୁମେ ଚଲୁଛ, ହେଥିର୍ ଲାଗି ସବୁ ପାର୍ଟି ତୁମର ସପୋର୍ଟ। କିଛି ନି କହେ ନ ଗାଇତ୍ରୀ ଶ୍ରୀକରକେ, ଖାଲି ପଦେ କଥା କହେମି। ଲୋକ୍ ପସନ୍ଦ କରୁଛ ବୋଲି ତମେ ମାନେ ଯଉଛ କୀର୍ତ୍ତନ ନାଚି। ଲୋକ୍ ପସନ୍ଦ ନି କଲେ କୁକୁର ନି ଡାକନ ତମକୁ। ଆଉ ଲୋକ୍ ପସନ୍ଦ କରୁଛ ବୋଲି କାଣା ବଡ଼ ବଡ଼ ଭାଉ ମାରୁଛ ତମେ? ଭାଇ, କୀର୍ତ୍ତନ କରିଯ, କୀର୍ତ୍ତନ କର। ମାର୍ କାଏଁ ହଉଛ ମଝା ଗାଁ ଖୁଲି? ମାର୍ ହେବ, ଗାଲି ହେବ। ଏତ୍କି ଯଦି ଟୁଣ୍ ଫାଣ୍ କରବାର ମନ୍ ଅଛେ, ଏତ୍କି ଯଦି ଗାଲି ହେବାର ମନ୍ ଅଛେ ବୋଇଲେ କିନି, କେନ୍ ଘର ଭିତରକେ ଯ, କି କେନ୍ ନତ୍କେ ବନ୍ଦକେ ଯ। କୀର୍ତ୍ତନର ନାଁ ଥି କୀର୍ତ୍ତନର ବଦନାମ ନି କର ମଝା ଗାଁ ଖୁଲେ। କେନ୍ ଗାଁ ଗୁଟେ କୀର୍ତ୍ତନ ନାଚିଛ ତମେ? ହେ ଗାଁ ନ ଗାଲି ଝଗଡ଼ ହଉଛ, ସିନିୟର ଲୋକଟେ ଆସି, ବୁଢ଼ା ମେଦା ଲୋକଟେ ଆସି ମନା କରସି ତମକୁ, କଲେ କଲେ ଥ ବୋଲି। ଫେର୍ ଭି ତମର ମୁହେଁ କୁକୁର ମୁତିଛେ କାଣା ମୁତିଛେ ଭଗବାନ ଜାନେ, ଫେର୍ ଭି ତମର ମୁହଁ ଲେ କଥା ମାନେ ବାହାରୁଥିସି ତେ। କେଡ଼େ ବଡ଼ ବଡ଼ ଗାହକ ରେ ତମେ, ଯେ ମଝା ଗାଁ ଖୁଲି ତମନୁ ବଡ଼ ବଡ଼ ଗାହକ ମାନେ ଅଛନ୍। କେବେ ଯାଇକରି କେନ ଗାଲି ଝଗଡ଼ ଲାଗଲେ ନ, କେନ୍ସି ବି ଜେନ୍ଟସ ପାର୍ଟି କେନ ଯାଇକରି ଗାଲି ଲାଗଲେ ନ, ସେମାନେ ବି ତ କୀର୍ତ୍ତନ କରୁଛନ୍, ସେମାନଙ୍କର ବି ତ କୀର୍ତ୍ତନ ଭାଇରାଲ ହଉଛେ। କି ତମନୁ ସେମାନେ କମ୍ ଜାନିଛନ୍ ଯେ ତମେ ମାନେ ଗୁର୍ଦୁ ଜାନିଛ ବୋଲି ମଝା ଗାଁ ଖୁଲି ଆସିକି ମାର୍ ହଉଛ, କୀର୍ତ୍ତନ ନାଚ ବଦନାମ କରୁଛ? କେନ୍ ଗାଁ ଗୁଟେ କୀର୍ତ୍ତନ ନାଚି ଯାଇଛ ଯେ ହେ ଗାଁ ଲୋକ୍ କାଁ କହେବେ? ଦେଖ ତ ରେ, ହେ ଦୁହି ଟୁକେଲ୍ କେନ୍ ଥିଲେ, କେନ୍ତା ଗାଲି ଝଗଡ଼ ମାର୍ ଝଗଡ଼ ଲାଗୁଥିଲେ ବୋଲବେ। କୀର୍ତ୍ତନ କରୁଛ ତ ଭଲ୍ କରି କର, କରବାର୍ ମନ୍ ନାଇନ ନି କର, ଆଉ କୀର୍ତ୍ତନକେ ବଦନାମ ନି କର। ଆଉ ତମର ମାନଙ୍କର ଏନ୍ତା ମାନଙ୍କର ଲାଗି ହିଁ କୀର୍ତ୍ତନ ବଦନାମ ହେସି। ସୁମି ବାଗକେ ଲାଷ୍ଟ ପଦେ କଥା କହେମି। ତୁଇ ତ ନନି ସୁମି ବାଗରେ ପୁରା ସତୀ ସାବିତ୍ରୀ ହଉ, ପୁରା ଗୁରସ୍ ଥି ଧୁଇଲାଟା ହଉ, ତୋର୍ ମୁହଁ ଲେ ତ କିଛି କଥା ନାଇଁ ବାହାରୁଥାଇ। ଏଁ? ହେ ତ ଖିଜିନି ହେଇଗଲା, ତିଶ୍ରୀ କର ତ ଖିଜିନି ହେଇଗଲା। ତୁଇ ତ ପୁରା ସତୀ ସାବିତ୍ରୀ ହଉ। ତୁଇ କିଛି ନି କହି ବୋଲି ସେ କିଛି ନି କହି। ଦୁଇଟା ତ କୁକୁର ମୁତିଲେ ଯେନ୍ତା ଗନ୍ଧସି ହେନ୍ତା ଗନ୍ଧବାର୍ ମାତ୍ରା ଗାଲି ଲାଗୁଛ କୀର୍ତ୍ତନ କରି ଯାଇକରି। ଟିକେ ଟିକେ ଗାହକ ହେଇକରି ନାଁ ମାନେ ଟିକେ କମେଇ ପକେଇଛ ଯେ ବଡ଼ ବଡ଼ ଭାଷଣ ମାରି ବସଲନ କେଁ? କେଡ଼େ କେଡ଼େ ଗାହକ ମାନେ ରେ ତମେ ମାନେ? ଇ 5 ବରଷ କି 6 ବରଷ ହେଲା କୀର୍ତ୍ତନ ନାଚୁଛ, କୀର୍ତ୍ତନ ନାଁ ଥି ତମେ କଲଙ୍କ ପହେଲା। କୀର୍ତ୍ତନ ନାଚିଛ କି କୀର୍ତ୍ତନକେ ବଦନାମ କରୁଛ ଭଗବାନ ଜାନେ ତମେ ଦୁଇଟା। ଲୋକ୍ ମାନେ ପସନ୍ଦ କଲେ, ଟିକେ ଭାଇରାଲ ହେଲ ଯେ ଟିକେ ବଡ଼ ବଡ଼ ଭାଉ ମାରୁଛ କେଁ? କମେଣ୍ଟ ଥି ଏତ୍କି ଶୁନି ହୁଣବେ, କୁକୁର ଖେଦଲା ମତା ହୁଣବେ, ଶୁନି ପାଇବାର୍। ତ ଭାଇ ବେଶୀ କିଛି ନି କହେନ, ଭିଡିଓକେ ନ ଏଣ୍ଡ କରମି। ଏନ୍ତା କୀର୍ତ୍ତନିଆ ବାଲେକୁ କାଣା କମେଣ୍ଟ ଥି କହେବ ମୁଇଁ ତ ନି ଜାନି, ବାକି ତମେ କମେଣ୍ଟ କର।